ବୋଲେ ଗୁଟେ ବି କିହେ ନି ଆସନ୍ କେଁ? ଯଦି ବକରା ଯଦି ନି ଆଇଲେ ବୋଲେ ତ ମୁଇଁ ଭୁକେ ମରିଯିମି ରେ। ମୁଇଁ ଭୁକେ ମରମି କେଁ? ବେଡ଼ା ଲୋକକେ ବେଡ଼ା ବନାସି ମୁଇଁ। ଆର୍ ମୋର୍ ଲେଖେ ଚଠା, କୁକୁର୍, ହାରାମି, ଗୁହୁଖିଆ, ଚୋର ଆରୁ ପାଇବ କାହିଁ? ଆରେ ମୋର୍ ନାଁ ବୁଠି, ଟୁଣେ ରଖ୍ସି ଖୁଟି। ଆବେ ଦିନ ଆବା, ଏତ୍କି ଚୁରାମି, ଏତ୍କି ଚୁରାମି, ଏତ୍କି ଚୁରାମି, ଏତ୍କି ଚୁରାମି ଯେ କିନି, ଚୋର୍ ମାନକର୍ ଲିଷ୍ଟରେ କିନି ପୁରା ଉପରେ ମୋର୍ ନାଁ ଥିବା। ଆର୍ ପୁରା ଏଡ଼େ ହେଇକରି ମୋର୍ ଫଟୋଟେ ଥିବା ଯେ ସେଥି ମୁଇଁ ଏନ୍ତା, ଏନ୍ତା ଠିଆ ଉଠିଥିମି। ନାଇଁ, ନାଇଁ, ଏନ୍ତା ଏଟା ମଜା ନେଲା ପରେ ଏନ୍ତା ନାଇଁ ଠିଆ ଉଠେ। ଏନ୍ତା, ଏନ୍ତା ଠିଆ ଉଠିମି। ଏନ୍ତା, ଏଟା ତ ଶାହରୁଖ ଖାନ ହେଇଗଲା ବେ। ଏନ୍ତା ଠିଆ, ଏଟା ଗୁଣ୍ଡା ହେଇଗଲା, ବେଶୀ ଗୁଣ୍ଡା ହେଇଗଲା। ଠିଆ ଉଠିମି କେନ୍ତା କରି ୟାର? ପୁରା ଏନ୍ତା ଠିଆ ଉଠିଥିମି, କାଣା ହେଲେ ହେବା? ଏନ୍ତା ଠିଆ। Oh my God! ବକରା is coming to my area. ପହେଲେ ଜଲଦି ଯାଇକରି କାମେ ଲାଗି ଯିବାର କେ ପଡ଼ବା ଟିକେ। ମୋର୍ ନାଁ ବୁଠି, ଟୁଣେ ରଖ୍ସି ଖୁଟି। କାଣା ଭାଇ? ଇ ଆଘା ଟିକେ ଛାଡ଼ି ଦିଅ ହଦା। ଓ ଭାଇ, ମୁଇଁ ଏନକେ ଯାଉଛେଁ ଭାଇ। ଓ, ଯେନ୍ କେ ବି ଯାଉଛ ଟିକେ ଆଘା ଛାଡ଼ି ଦିଅ ହୋ। ଓ ଭାଇ, ପାସ୍ କେ ଯାଉଛେଁ ହୋ। ବାପରେ, ଏତେ ହୁକୁରିଆ ଟା କାଁ ହୋ? ଆଘେ ଟିକେ ଛାଡ଼ି ଦେଲେ ତମର କାଣା ଯାତା? ହାଁ? ବୁଝ ନି ହୋ ଭାଇ, ମୁଇଁ ଏନକେ ଯାଉଛେଁ ବୋଲୁଛେଁ ପରେ। ମୁଇଁ ଜାନି ନା ତମର କାଣା ପ୍ରୋବ୍ଲେମ୍। ଏକ୍ଚୁଆଲି ତମେ ମତେ ଦେଖିକରି ଡରି ମରିଛ କି ନି ସତ, ହାଁ? ବାପରେ, ତମକେ କିଏ ଡରବା ହୋ ଭାଇ? ନି ଦେଖୁଛ କି ନି? ଯେ, ଛାଡ଼ି ଦିଅ ହୋ ଦା ଟିକେ ଆଘେ, ଏଁ? ଚାଲ, ବସ। ଯେତେ ଦୂର ଯାଉଛ ଛାଡ଼ି ଦିଅ, ହେଲା? ହଁ, ବସ, ବସ। ପହେଲା ବୁଝ ନି ହୋ ଭାଇ। ନା, ନା, ବସାବା। ଆରେ ମୋର୍ ନାଁ ବୁଠି, ଟୁଣେ ରଖ୍ସି ଖୁଟି। ଓ ଭାଇ, ଚାଲ। ହଁ, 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 ଠିକ୍ ଅଛି, ହଁ, ଯିମା, ଯିମା, ଯିମା। ଚାଲ। ଏ ବୁଆ, କାଣା ଏଟା? ତମକେ ତ କହେନି ହୋ ଭାଇ, ମୁଇଁ ଇନକେ ଆଉଛେଁ ବୋଲିକରି। ଇନକେ ଆବାର ଥିଲା ତମକୁ ଏଟା? ଆର୍ କାଣା ବୋଇଲ ସେ? ଇନକେ ଆବାର ଥିଲା। ମୋର୍ ନାଁ ବୁଠି, ଟୁଣେ ରଖ୍ସି ଖୁଟି। ଇ ବେଟା ମତେ ଯେ ତିନି ବଜିଆ ପିନ୍ଧେଇ ଦେଲା ଟୁପି। ଟିକେ ଚିନ୍ତା କରବାର୍ ନାଇନ। ୟାଛିନ୍ ଇତାକେ ବି ଦେମି ଲୁଟି। ହେଟା ତ ମୋର୍ ଭୁରକୁଟି। ଇ ଯେ ଶୁନ ଦାଦା। ହଁ ଭାଇ। ଇ ତମକୁ ତ ଆଘ ମୁଇଁ ଇ ପାଖେ ଆଖେ ନାଇଁ ଦେଖି କି ଆମର୍ ଇ ଏରିଆ ଥି ନାଇଁ ଦେଖି ବୋଇଲେ ତମେ ଇ ଜାଗାକେ ନୂଆ ଆସିଛ ବୋଧେ, ନାଇଁ? ହଏ, ହଏ, ହଏ। ହେ ନି? ହଏ, ଏକ୍ଚୁଆଲି କଥା କାଣା କି ଭାଇ, ଗୁଟେ ଏମର୍ଜେନ୍ସି କାମରେ ଗୁଟେ ଆଇଛେଁ। ଓହୋ, ଏମର୍ଜେନ୍ସି କାମ କାଁ? ହଏ। ବୋଇଲେ ଏମର୍ଜେନ୍ସି କାମ ବୋଇଲେ ସିଓର ପଇସା ପତରର କାମ ହେଇଥିବା ନାଇଁ କାଁ ତା? ରାଇଟ୍ କହୁଛ। ଦେଖଲ, ମୁଇଁ ଜାନି ପକାସି। ହଏ, ହଏ, ହଏ। ହଏ, ଇ ଏରିଆର ଚୋଠା। ଚୋଠା ବୋଇଲେ ଚୋଠା ନେ ସେ। ଏରିଆର ଯେତେ ଚୋଠା ପୁଠା ମାନେ ନେ ରହେସନ୍ କାଁ? ବୋଇଲେ ଟିକେ ଗୁଣ୍ଡା ଟାଇପର ଟିକେ ଦେଖିକରି ରହବ ବୋଲଛେଁ। ଓ, ମୁଁ ଡରି ନା ଭାଇ। ହଏ, ପଇସା ପତର ଧରିଛେ ତ? ଅଛି, ବହୁତ ଅଛି। ହଁ, ଠିକ୍, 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 ଠିକ୍। ଲେକିନ୍ ଫୋନ ପେ ରେ ଭାଇ। କାଁ ପେ ବୋଲ ଏଟା? ଫୋନ ପେ ମୋବାଇଲ ରେ ଅଛି। ମୋବାଇଲ କଭର ଭିତରେ ରଖସ କି କାଣା? ନାଇଁ ଭାଇ, ପଇସା ମାନେ ଗୁଟେ ମୋର୍ ଆକାଉଣ୍ଟ ରେ ଅଛେ, ସେଟା ମୋର୍ ଫୋନ ପେ ରେ ଅଛେ ସେଟା ମାନେ। ଓହୋ, you are very smart, bro. ଠିକ୍, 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 ବଢିଆ ହୋ। ବୋଇଲେ ଶୁନ ଦାଦା, ହଁ। ତୁମେ ତୁମର କାମ କର, ମୁଇଁ ଟିକେ ଆସି, ମୋର୍ ଟିକେ ମୁଇଁ ବି ବେକାରୀଟା ନେସି, ମୋର୍ ଫୁଲ୍ ଏମର୍ଜେନ୍ସି କାମ ନେସି। ହଁ, ହଁ, ଭାଇ, ଆସ। ହଁ, ମୁଇଁ ବି ଟିକେ କାଣା ପଇସା ପତର ଥି ଗୁଟେ ମୁଇଁ ବି ଟିକେ ଏନ୍ତା ଡିଲିଂ ରଖସି କିନି, ବଡ଼ ବଡ଼। ବହୁତ ଭଲ, ଓକେ, ଆସ। ପୁରା ଯେ ବଡ଼ ବଡ଼ ଲୋକର ମୁଇଁ କରସି, ମୋର୍ ଟିକେ କାରବାର ହେସି। ଆରେ ବାପ ରେ। ହଁ, ହଁ, ବୋଇଲେ ଟିକେ ଦେଖି କରିଥିବ ହେଲା। ହଁ ଭାଇ, ଆସ। ଅଚିନ୍ତା ଥା, ଯଦି କିଏ ବି ଯଦି ଆବା କାଣା ଯଦି ପଚରା ପଚରି କରା ବୋଇଲେ ମୋର୍ ନାଁ ଧରିଦେବ। କାଣା ତମ ନାଁ ଯେ? ମୋର୍ ନାଁ ବୁଠି, ଟୁଣେ ରଖସି ଖୁଟି। ଓକେ। ଖୁଟି ଦାଦା ବୋଲବ ବୋଲେ ପାଖେ ଆଖେ ସବ୍ ଜାନିଛନ୍। ବାପ ରେ। ବୋଲେ ଆସି ହେଲା? ହଁ। ଠିକ୍ ଅଛି, ଆସୁଛେ ମୁଇଁ। ହଁ, ଭାଇ, ଯା। ଠିକ୍ ଅଛି, ଟେନସନ୍ ନେବ ନାଇଁ। ହଁ, ହଁ, ଭାଇ, ଯା। ବାପ ରେ, ବଢିଆ ପିଲାଟେ ବୋ, ମା କସମ। କାହିଁ ପାଇବୁ ରେ ଏନ୍ତା ପିଲା ଆରୁ? ହଁ। ବେଟା କାଁ ବଏଲା ଗା? ଫୋନ ପେ କି ପଇସା ରଖିଛେ? ମୁଇଁ ଯେ ଶଲା ପର୍ସ ଗୁଟେ ଘିନି ନାଇଁ ପାରବାର୍। ଆରେ ଲୋକ୍ ମାନେ ଯେ ଫୋନ ପେ ଘିନୁଛନ୍। ତା ଫେର୍ ଗୁଟେ ମୁସିବତ ହେଲାନ ଯେ ପର୍ସ ନୁ ପଇସା ଚୁରାବାରଟା ହେତେ ପୁରା ଇମ୍ପସିବଲ ହେଇଯାଉଥିଲା। ଇହାଚିନ୍ ଫୋନ ପେ ରୁ ପଇସା କେନ୍ତା ଚୁରାମୁ? ଯେନ୍ତା ବି ହଉ, ମୋର୍ ନାଁ ବୁଠି, ତୁମେ ରକ୍ସି ଖୁଟି। ପଇସା ଜରୁର ଚୁରାମା ଏତାନୁ। A few moments later. Phone ଟେ କରସିଁ ତ। ହ୍ୟାଲୋ। ଆରେ ଆସ ଆର୍, କେତେବେଲେ ନ ଜଗମି ମୁଇଁ? ଆରେ ୟାର, ତୁମର ଗୁଟେ କାମ ଲାଗି ମୋର୍ ସାଡେ ପାଞ୍ଚଟା କାମ ରହିଯିବା। ତମେ ତ ବୁଝ ନି ହୋ। ଆସ, ଆସ, ଜଲଦି ଆସ। ମା, ଦିମାଗ ଖରାପ କରିଦଉଛନ୍ ବୋ। ଏ ବା, ତମେ ହେତେ ବେଲୁ ଇନ ଅଛ ତାହେଲେ? କାଁ କର୍ମା ଭାଇ? ହଁ। ଦୁନିଆରେ ଆର୍ କାହାକେ ବିଶ୍ୱାସ କରି ନି ହେବାର୍। ଦୁନିଆରେ କିଏ ଚୋର୍, କିଏ ଡକାୟତ, ଆର୍ ଚେହେରାରୁ ଜନା ନି ପଡବାର୍ ନ। ଇଟା ପୁରା ଏକୁରେଟ୍ କଥାଟେ କହେଲ, ଇଥି ମୁଇଁ ସହମତ ଅଛେଁ। ଦେଖ, କେତେବେଲେ ତମର ପାଖେ ବି ଚୋର୍ ଥାଇପାରେ, ତମର ପାଖେ ବି ସେ ଡକାୟତ ଥାଇପାରେ, ଲେକିନ୍ ତମେ ତାହାକେ ଜାନି ନାଇଁ ପାର। ହେନ୍ତା ହଉଛେ ଭାଇ। ପୁରା ହେନ୍ତା ହଉଛେ। ଦେଖ, ହଁ। ମୁଇଁ ଇଟା ଭଲ୍ ଲୋକଟେ ବୋଲିକରି କେନୁ ଦାଦା ବସିଛନ୍ ରେ, ମୁଇଁ ଆଏସି ବୋଲିକରି ଟିକେ ତମର ନିକେ ପଲେଇ ଆଇନି। ତମେ ଭଲ୍ ପିଲାଟେ ଭାଇ। ହଁ, ହଁ, ହେଟା ତ ବାକି ବିଶ୍ୱାସ ନାଇଁ କରବ, ଚୋର୍ ମାନେ ବୁଲୁଛନ୍ କୁକୁର କୁଲିଆ ଲେଖେ। ଇଟା ପୁରା ସତ୍ କଥା ଭାଇ। ପୁରା ଏକ ନମ୍ବର କଥା। ମତେ ଦେଖ, ଆମର୍ ଖୁଟି ଦାଦା ବୋଲେ ପାଖେ ଆଖେ ସବ୍ ଜାନି ଯାସନ୍ କିନି। ବୋଲେ ମୋର୍ ନାଁ ଟିକେ ଚଲସି, ମତେ ଟିକେ ଇଜ୍ଜତ ଦେସନ୍ ଲୋକ୍। ହଁ, ହଁ। ବୁଝିଲ? ଦେଖ, ଇହାଛିନ୍ ଦେଖ, ମୁଇଁ ଗନି, ହଁ। ଆରୁ 5 ଲାଖ ଟଙ୍କାର କାମ ସାରି କରି ଆଇଛେଁ ଇଟା। 5 ଲାଖ ର? 5 ଲାଖ ର। ଭାଇ, ବିଶ୍ୱାସ ନାଇଁ କରବ। 5000 ଟଙ୍କା ଲାଗି ଇନେ ଜୁଗିଛେ। ହେଦ୍ରେ। ଯେଟା ପଇସା ପତର ରଖୁଛୁ ତ? ଆଭେଲେବଲ ଭାଇ, ଫୋନ ରେ ପୁରା ଫିଟ୍। ଓହୋ, ଫୋନ ରେ ପୁରା କେଁ? ହଁ। ଯେ ଶୁନ ଦାଦା, ଇ ଫୋନ ଥି ଲକ୍ ଫକ୍ ମାରସ ଭାଇ? ଭାଇ, ଲକ୍ କାଏଁ ଯେ ମାରମି? ଯାହାର ଗର୍ଲଫ୍ରେଣ୍ଡ ଥିସି, ତାହାକେ ଡର। ଭାଇଲ ଦେଖି ପକାବା କାଁଟା ବୋଲି କରି। ଏକ ନମ୍ବର। ମୁଇଁ ତ ଜନ୍ମୁ ଠେଙ୍ଗୁଆ। ହେଟା ବି ଠିକ୍ କଲ। ଶୁନ, ଆ ଦେଖ, ମୋର୍ ବି ଦେଖ, ମୋର୍ ମୋବାଇଲ ଥି ବି କିନି ପଇସା ପତର ପୁରା ହଜାର ହଜାର ପଡ଼ିଥିସି। ହଁ। ଚାରଟା ମୋବାଇଲ ଅଛି। ବାପରେ। ବାକି ମୁଇଁ କେନ୍ସି ଥି ଲକ୍ ନାଇଁ କରେ। ନାଇଁ କର? ଲକ୍ ଗୁଟେ ଦେବ, ପଇସା ବାଲା ମାନେ ବେଶୀ ଲକ୍ ନାଇଁ ଦିଏ। ହଁ। ଏଟା ଥୋଡ଼ି ନା ଆମରଟା ବ୍ଲାକ୍ ମନି ଏ। ଶୁନ ତ ଭାଇ, ହଁ। No lock, no luck. ବେସ୍। ଇ ଯେ କାଁ ବୋଲୁଥିଲି ଯେ ସେ ତାହାକେ ଯେନ୍ ଅଟକିଛ, ହଁ। ସେମାନେ ଆସବେ କେନ୍ ଆଡ଼ୁ? ଭାଇ, ଆରେ ତାକର ଗାଁ ହୋ ଭାଇ। ଇନେ ମତେ କହିଲେ ପୁଲିରେ ଜୁଗିଥ, ମୁଇଁ ଯାଉଛେଁ ବୋଲିକରି। ଟାଇମ୍ ହେଇଗଲାନ। ହଁ। ଅଟକିଛ ତ? ହଏ। ନାଇଁ, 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 ଅଟକିବାର କଥା। ହଏ। ହରବରର କାମ ଯେନ୍ଟା କି ନି, ହଁ। ଏଟା ଅସୁରର କାମ ଏ। ହଁ, ରାଇଟ୍, ରାଇଟ୍। ଥୋଡ଼ି ନା ତମେ ଅସୁର ଲେଖେ ହେବ। ନାଇଁ ଭାଇ, ହେଁ? ଟିକେ ଅଟକି ଦେମା। ହଁ, ଠିକ୍ ଅଛି। ବୋଇଲେ ଶୁନ ତ, ମୁଇଁ ଆସି, ମୋର ବି ଟିକେ କାମ ଅଛି। ହଁ ଭାଇ, ହଁ। ଠିକ୍ ଅଛି, ମୁଇଁ ଆସୁଛି, ହେଁ? ହଁ, ଠିକ୍ ଅଛି। ଓ ଭାଇ, ହଁ? ଶୁନ ତ। ହଁ, ହଁ, କାଁ ବୋଇଲା? ଫୋନ୍ ଟିକେ ଦିଅ। ଫୋନ୍ ତ ମୁଇଁ ନାଇଁ ଆନି ଦା, ସେ ଚାରି ଫୋନ୍ ମୁଇଁ ଘରେ ରଖି ଦେଇଛେଁ। ଓ, ତୁମର ଏ ଚାରି ଫୋନ୍ ର କଥା ନି କହେବାର ଭାଇ ମୁଇଁ। କେନ୍ ଫୋନ୍ ର କଥା କହୁଛ ସେ? ଏଛେନ୍ ଯେନ୍ ନେଲ ମୋର୍ ଫୋନ୍, ହେତିର୍ କଥା କହୁଛେଁ। ଓ ଦା, କାଣା ମତେ ଚୋର୍ ଭାବଲେ କାଁ ହୋ ଦା, ହେଁ? ତମର ଫୋନ୍ ମୁଇଁ କାଁ ହେଲା ଯେ ନେମି ହୋ? ହେଁ? ତମେ ଗୁଟେ କଥା ନାଇଁ ଜାନି ବୋଧେ? ଇମାନଦାର ଲିପଷ୍ଟିକ୍ ନି, ପହେଲା ଖୁଟି ଦାଦା ଆସେ ହୋ। ଖୁଟି? ହଁ। ହଁ, ହଁ, ହଁ ଭାଇ, ମୋର୍ ଭୁଲ୍ ହେଇଥିବା ଭାଇ। ତମେ ଇମାନଦାର ଲିଷ୍ଟରେ ଆସୁଥିବ। ହଁ। ଠିକ୍ କହୁଛ। ହଁ। ଲେକିନ୍ ଇମାନଦାର ମନୁଷ୍ ନାଇଁ ସେ। ସଲହାତି ଗୁଟେ ଇମାନଦାର ଚୋର୍ ଟେ। ସଲହା କୁକୁର, ଗୁନ୍ଦେ। ଗୁନ୍ଦେ। ହେଁ, ଇଟା କାହାରଟା? ଇଟା ତ ମୋର୍ ଫୋନ୍ ହୋ ଦା, ଇଟା। ହଁ, ହଁ, ଇଟା ତୋର୍ ଫୋନ୍। ଦେଖ, ଇଟା କାହାରଟା ଅଛି, ଦେଖ ତ। ହେଁ? ଇଟା ଭୁଲ୍ ହେଇଗଲା ହୋ ଦା, ମାଫ୍ କରିଦିଅ ଆଜ୍ଞା। ଭୁଲ୍ ହେଇଗଲା, ଆଜି ତୋର୍ ଭିଡିଓ ବନାମି, ରହ। ଏ ଭିଡିଓ ନାଇଁ ବନ ଆଜ୍ଞା, ପ୍ଲିଜ୍ ମାଫ୍ କରିଦିଅ ଆଜ୍ଞା, ଥରେ ମାଫ୍ କର, ନାଇଁ, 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 କେନ୍ ଗାଁ? ଇଜ୍ଜତ ପଲେଇବା ଆଜ୍ଞା, ମୋର୍ ଭିଡିଓ ନାଇଁ ବନ ହୋ। କେନ୍ ଗାଁ କହ? ନାଇଁ, ଆମର୍ ଗାଁ। ହେଁ? ଆମର୍ ଗାଁ ହୋ ଦା। ଫୋନ୍ ଚଲଉଛେ, କହ। ଭିଡିଓ ନାଇଁ ବନ ଦା। ନାଇଁ, ନାଇଁ, ନାଇଁ। ଜୁହାର ନାଇଁ ବନ। ଜୁହାର ନାଇଁ। ଇ ଶୁଣ ତ, ତୁମର ମୋବାଇଲ ତମେ ନେଇଯାଅ ପଛେ ତାର। ନାଇଁ, ନାଇଁ, ଦେଖ, ଇ ପିଲା ମୋବାଇଲ ଚୁରଉଛେ। ଇଟା ଇମାନଦାର ଚୋର ପରେ ଦେଖ। ନାଇଁ, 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 ଦା, ଶୁଣ ମୋର୍ କଥା। ଦେଖ। ଶୁଣ, ଶୁଣ। କାଣା ଶୁନମି? ନାଇଁ ତ ଛଡ଼ା ହେବା। ନାଇଁ, ଦାଦା, ତୁମକୁ ଜୁହାର କରୁଛେ, ଦାଦା, ତୁମକୁ ଜୁହାର କରୁଛେ। ଜୁହାର କର କି ଚାଁ କର। ଆଉ ମୋର୍ କ୍ୟାରିୟର ପୁରା ବରବାଦ ହେଇଯିବା, ଦାଦା। ତମେ ମତେ ଟିକେ ରକ୍ଷା କର। ଏନ୍ତା ଭୁଲ ଆର୍ କେଭେ ନାଇଁ ହୁଏନ, ଦାଦା। ଏନ୍ତା ଫିଲ୍ମ ମୁଇଁ ବନାସି ରେ ବାବୁ, ୟୁଟ୍ୟୁବରେ ସର୍ଚ୍ଚ କରବୁ, SR photography. ଶୁନ ଦାଦା। ହଁ। ଫେର୍ ମୋର୍ ଥରେ ଭୁଲ ହେଲା ଦା, ମତେ ମାଫ କରିଦିଅ। ହେ, ବୋ, ଭୁଲ ହେଇଗଲା। ହଁ। ଏ ଦୁଇ ନମ୍ବର ଭୁଲ। ଯେ ଦା, ଇଟା ପିଟବ ଭାଲ୍ ଦା? ହାଁ? ପିଟବ ଭାଲ୍? ନାଇଁ ପିଟେ, ତୋତେ ମାରମି। ମୋର୍ ମୋବାଇଲ ଚୋରାମି ବଲସି, ନାଇଁ ଚିହ୍ନବାର୍ କିଏ ଯେ ମୁଇଁ। ମୋର୍ ନାଁ ବୁଢ଼ୀ, ଟୁଣେ ରଖ୍ସି ଖୁଟି, ବେଟା ବୁଢ଼ୀକେ ଦେଲା କୁଟି। ବୁଆ ଗୋ। ଯେନ୍ ଭୋକ୍‌ଟେ ବି ଲାଗୁଥିଲା ଯେ, ଶଲା ସେ ଠୁସାଥି 2 କେଜି ଭୋକ୍ ଆର୍ ଟିକେ ବଢ଼ିଗଲା। ଇହାଚିନ୍ କାଣା ଖାଇମି ରେ ବୁଆ? ଅଛୁ କି ନି ରେ ଖୁଟି? ଖୁଟି ତ ଅଛେ ରେ। ଏ ମୋର୍ ନା ବୁଠି, ଖାଇମି ଇହାଚିନ୍ ଫେର୍ କୁଟି କୁଟି। ଶଲା ଆଜିର୍ ଗୁଜାରା ହେଇଗଲା ର। ଆ ବାବୁ, ହଁ। ବିସ୍କୁଟ ଖାଉଛୁ? ହଁ, ଖାଉଛେଁ। ହଁ, ବହୁତ ଖାଇଦେଲୁ, ଇହାଚିନ୍ ଦେ ରେ ବୋଧେ। ବିସ୍କୁଟ ଖାଇମି। ଛୁଆ ଆଉ ଛୁଆ ହିସାବେ ରହ, ବୁଝଲୁ କି ନି? ମୋର୍ ନା ବୁଠି, ତୁଡ଼େ ରଖ୍ସି ଖୁଟି। ଆର୍ ବେଶୀ ଯଦି ଉକୁର ପୁକୁର କରବୁ କି ନି, ସବୁ ବିସ୍କୁଟ ଦେମି ଚିରକିଟି। ପୁରା ଚୁପ୍, ବୁଝଲୁ କି ନି? ଛୁଆ ଆଉ ଛୁଆ ହିସାବେ ଥା। ଆର୍ ବେଶୀ କିଛି କାଣା କହିଲୁ ବୋଇଲେ କି ନି, ମୁଇଁ ନି ଜାନବାର୍ ତୁଇ କେନ୍ତା ପାଇସରି। ତୁଇ ନି ଜାନବାର୍ ତ ମୁଇଁ କେନ୍ତା ପାଗଲଟା ଯେ, ବୁଝଲୁ? ମାରି ଯିମି ଶଲା। ମତେ ନେ ଦିଏ ବୋଲସି। ଆରେ ମୋର୍ ନା ବୁଠି, ବିସ୍କୁଟ ଖାସି ଲୁଟି ଲୁଟି। ଏ, କାଁ ହଉଛୁ ବେ? ପାଗଲ ହେଲୁ ନ କେଁ? ଛୁଆ ଆଉ ଛୁଆ ହିସାବେ ରହ, କେତେବେଲେ ଚଟକୁନେ ପିଟିବି, ପାର୍ ହେଇଯିବୁ, ନାଇଁ ଜାନବା। ବୁଆ ଗୋ, ପୁରା ଲୁଲା ଉସ୍କି ଗଲା ରେ। ଏ ଛୁଆ, ତୁଇ ଛୁଆ ହିସାବେ ରହ, ବୁଝଲୁ କି ନି? ମୋର୍ ବୁଆ ବନବାର୍ ଲାଗି ଚେଷ୍ଟା ନାଇଁ କର୍। ଗୁଟେ ପାୱାର ବାଲା ଠୁସା ଦେମି କି ନି, ପୁରା ପାର୍ ହେଇଯିବୁ। ଏ ଶଲା ରକତ୍ ଭରି ଦେଲୁ କେଁ ରେ ଛୁଆ? ଛୁଆ ଛୁଆ ହିସାବେ ରହ, ବୁଝଲୁ କି ନି? ହେନ୍ତେ ହିଁ ନାଇଁ ପିଟେ। ଦେଖ, ତୋତେ ମୁଇଁ ଲାଷ୍ଟ ୱାର୍ଣ୍ଣିଂ ଦଉଛେଁ, ତୁଇ ହଦ୍ ସେ ପାର୍ ହେଇଗଲୁ ନ, ବୁଝଲୁ କି ନି? ଯେତେବେଲେ ମୁଇଁ ପିଟବାରଟା ଷ୍ଟାର୍ଟ କରିଦେମି କି ନି ତୋତେ, ମୋର୍ ନାଁ କାଣା ଜାନିଛୁ? ମୋର୍ ନାଁ ବୁଠି, ଟୁଣେ ରକ୍ସି ଖୁଟି। ମୁଇଁ ବି କମ୍ଫୁ ଜାନିଛେଁ, କମ୍ଫୁ ଦେଖିଦେବୁ କି ନି ପୁରା ତୋର୍ ପାର୍ ହେଇଯିବୁ, ବୁଝଲୁ? କମ୍ଫୁ ପୁରା ମୋର୍ ରଗ୍ ରଗ୍ ରେ ୱାକି ବସେ ବେ। ଏ ଓଡ଼ିଶୀ ଶିଖିଛେ ଆରୁ। ଆବେ, ଇଟା ତୁଇ ଓଡ଼ିଶୀ ବୋଲିକରି ତୁଇ ଜାନିଛୁ, ହେଁ? ବାକି ମୋର୍ କମ୍ଫୁ ଜାନିଛେ କେଁ ଇଟା ଓଡ଼ିଶୀ ବୋଲିକରି? କମ୍ଫୁ ଆର୍ ଓଡ଼ିଶୀ ମାର୍ ମିଶେଇ କରି ପୁରା ତୋତେ ଦେମି, ବୁଝଲୁ କି ନି? ବାକି ଛାଡ଼୍, ତୁଇ ଗୁଟେ ଛୁଆ ଆଉ, ହେଥିର୍ ଲାଗି ତୋତେ ମୁଇଁ ଛାଡ଼ି ଦଉଛେଁ, ନାଇଁ ହେଲେ ମୋର୍ ପଞ୍ଜା ଯାହାକେ ପଡ଼ସି କି ନି, ପୁରା ରୁଘା ହେଇଯାସି, ଜାନିଛୁ ତ, ହେଁ? ଏ, ମୁଇଁ ବୋଲେ, ତୁଇ ଥରେ ବଏ, ଛୁଆମାନକୁ ମୁଇଁ ନାଇଁ ପିଟେ, ମୁଇଁ ଯାସି ହେଲା। ଏ, ହାଁ? ମୁଇଁ ପିଟମି ତା ତୋତେ। ଆର୍ କେତେ ପିଟବୁ ବେ? କମ୍ ପିଟିଲୁ ନ କେଁ? ଦେ ରେ, ଏ ଦେ ରେ ବୁଆ, ତୋର୍ ବିସ୍କୁଟ ଧର୍ ପଛେ, ପିଟା ମରା ନାଇଁ କର୍, ବୁଝଲୁ କି ନି? ଏ ପିଟମି ତାଲା, ବିସ୍କୁଟ ମୁନାରେ ରଖେ ପିଟମି। ହେନ୍ତା କାଏଁ ଯେ ପିଟତୁ ତୁଇ, ସବୁବେଲେ ଗୁଟେ ପିଟୁଥିବୁ ନା କାଁ ବୋ, ଆଁ? ତୋର୍ ହେଟା ତ ନେଲୁ ନା, ତୁଇ କଲେ କଲେ ଥିଲେ ନି ହୁଏ କାଁ, କାଏଁ ଯେ ପିଟୁଛୁ ଫେର୍ ତୁଇ? ପିଟମି ତାର ଆରୁ। କାଏଁ ଯେ ପିଟବୁ ବୋ, ଦେନି ରେ, ଦେଖିବୁ, କାଁ ହଉଛୁ? ତ ମାରି ଦେମି ପୁରା ଚଟକା, ନାଇଁ ଜାନବାର୍ ଥିଲୁ ତୁଇ। ବୁଆ ଗୋ, ମୋର୍ ନାଁ ବୁଠି, ଟୁଣେ ରକ୍ସି ଖୁଟି। ବାକି ଆଜିକା ଛୁଆ ଗୁଟେ ଦେଲା ମତେ ପିଟି। ତ କିସ୍ମତ। ବୁଆ, ଇଟା ଗୁଟେ ବକରା ମିଲଲା। ଆର୍ ବେଟା ଦିଶୁଛେ ବି ଗୁରୁପ୍ ସାର୍ ଲେଖେ। ଇତା ନ ସିଓର ପଇସା ପତର ଥିବା, ଯାସି ଇତାକେ ବକରା ବନାମି। ଆଉ ଆଜ୍ଞା। ହଁ। ମୁତୁଛ? ହଁ, ମୁତେ ଲାଗବୋ ଭାଇ ତୁଇ? ନା, ନା, ମୁତି ଆର୍ ଲାଗମି କାଏଁ ଯେ, ବାକି ସବୁ ଠିକ୍ ତ? ସବୁ ଠିକ୍। ଆର୍ କାଣା ଚାଲିଛେ ସେ? ଆର୍ କାଣା ଚାଲତା? ଏଟା ମୁତୁଥିନି ତ ଇହାଦେ। ହଁ, ହଁ, ବୋଇଲେ ଆଗକେ ଆର୍ କାଣା ଚାଲବା ବୋଲଛେଁ? ଆଗକେ ଆର୍ କିଛି ନି ଚାଲେ ଯେ, ତୁଇ କିଏ? ମୁଇଁ କିଏ? ମୋର୍ ନାଁ ବୁଠି, ଟୁଣା ରଖ୍ସି ଖୁଟି ହୋ। ଯେ ଶୁନ୍ ତ, ତୋର୍ ନେ ଆର୍ କାମ୍ ଧନ୍ଦା କିଛି ନାଇଁ ନ କେଁ? ଯେ ତୁଇ ମୋର୍ ନେ ଇଟା ଘାଣ୍ଟି ହଉଛୁ ତୁଇ ଇଟା ହେତେ ବେଲୁ, ଆଁ? କାମ୍ ଧନ୍ଦା କାଁ, ମତେ ବେକାରୀ ବୋଲି ଭାବଲ କାଁ ହୋ? ଇହାଛିନ୍, ଜଷ୍ଟ ଇହାଛିନ୍ 2 ମିନିଟ୍ ହଉଛେ, ଗୁଟେ ଏଡ଼େ ଛୁଆ ଗୁଟେ କାମ୍ ଦେଇ କରି ଆଇଛେ, ଆର୍ ଗୁଟେ ଏଡ଼େ ଲୋକ୍ ଗୁଟେକେ କାମ୍ ଦେଇ କରି ଆଇଛେ। ଜାନିଛ ତ, ବହୁତ କାମ୍ କରସନ୍ ସେମାନେ, ବୁଝଲ? ଆଁ? ଆରେ ମୁଇଁ ପଇସା ନ ଖେଲସି ହୋ, କାଣା ମତେ ବେକାରୀ ଭାବୁଛ କାଁ? ମୁଇଁ ଲୋକକୁ କାମ୍ ଦେସି। ହଁ, ତୁଇ ଲୋକକେ କାମ୍ ଦେସୁ? ହଁ, ହଁ। ବୋଇଲେ ଦେଖ ତ, ମୋର୍ ଲାଗି କାମଟେ ଠିକ୍ କର। କାମ୍ କରବ ତ? ହଁ। ଆଚ୍ଛା, ତମେ କାଁ କାମ୍ କରବ ଖାଲି କୁହ ହେଲା। ଦେଖ ତ ମତେ, ମୁଇଁ କେନ୍ତା ଦିଖୁଛେଁ ଯେ କେନ୍ତା କାମ୍ ସୁଟ୍ କରବା ଯେ ମତେ ଦେଖ ତ ଟିକେ। ଓହୋ, ବୋଇଲେ ରହ। ଦେଖ ଦା, ସତ୍ କଥା କହେମି ବେଲେ ତ ପୁରା ତମେ ଦିଶୁଛ ପୁରା କିନି ମିଥୁନ ଚକ୍ରବର୍ତ୍ତୀ ଏନ୍ତା ପୁରା ଦିଶୁଛ। ହଁ। ହଁ, ବାକି ତମର ଇ ଡେନା, ତମର ଇ ସିକ୍ସ ପ୍ୟାକ୍ ଯେନ୍ ଅଛେ କେଁ, ତମେ ପୁରା ପୁଲିସଟେ ହେଲେ ପୁରା କିନି ତମକୁ ପୁରା ବେଟି ନେଇଯିବା ପୁରା, ବୁଝିଲ? ପୁଲିସ ଜବ୍ ତମର ଲାଗି ଏକ ନମ୍ବର ଅଛେ। ହେ ବୋ, ପୁଲିସ ଚାକରି ମତେ ପୁରା ବେଟି ନେଇଯିବା। ପୁରା, ପୁରା ବେଟି କରି ଅଲଗା ଆଡ଼େ ହାପସି ଦେବା ଆଜ୍ଞା। ହେ, ଯେ ଶୁନ୍ ତ, ପୁଲିସ ଚାକରିଟେ କଲେ କେତେ କେତେ କାଣା ଲାଗ୍ବା ବୋ? କେତେ ବୋଲେ ମୁଇଁ ପର ଅଛେ ଆଜ୍ଞା, ବେଶୀ ଖର୍ଚ୍ଚା ନାଇଁ ହୁଏ। ହଁ। ମାତ୍ର 5000 ଟଙ୍କା। ହେ ବୋ, 5000 ଟଙ୍କାରେ ପୁଲିସ ଚାକରି? ହଁ। ବାଃ। ଆଜ୍ଞା, ମୋର୍ ନାଁ ବୁଠି, ଟୁଣା ରସି ଖୁଟି ପୁରେ। ହଁ। ହଁ। ବୁଝଲ କି ନି? ପୁରା ଲେକିନ୍ ଆଜ୍ଞା 5000 ଦେଇଦେବ ବୋଇଲେ ଆଜ୍ଞା, ପୁରା ପୁଲିସ ଚାକରିଟେ ଏଦେ, ଏଦେ ଏନ୍ତା ଧରିଛ ହାତ ଲେଖେ ତମକୁ ଲାଗ୍ବା, ବୁଝଲ କି ନି? 5000 ଟଙ୍କାରେ ପୁଲିସ ଚାକରି? ଆର୍ କାଣା ସେ ବୋଲଛ ଆଜ୍ଞା, ମୋର୍ ନାଁ ବୁଠି ଆର୍ ଟୁଣା ରସି ଖୁଟି ହୋ। ବଡ଼ା ଲୋକଟେ ବୋ ତୁଇ ପୁରା ମା ହା। 5000 ଟଙ୍କାରେ ପୁରା ଲୋକକେ ତୁଇ ପୁଲିସ ଚାକରି ଦେଇ ଦଉଛୁ ବୋଇଲେ? 3000 ଟଙ୍କା ଥି ପୁଲିସ ଚାକରି ଦେସି। ମାତ୍ର 3000। କେତେ ବେଲେ କିନି 2500 ଟଙ୍କାରେ ବି ମୁଇଁ ଦେଇଦେସି ପୁଲିସ ଚାକରି, ବୁଝଲ କି ନି? ତମେ ଟିକେ ସେ ଜେଣ୍ଟଲମ୍ୟାନ ଲେଖେ ଦିଶୁଛ ବୋଲିକରି ତମକୁ ପାଞ୍ଚ ଲଗାନି, ବୁଝଲ କି ନି? ହଁ। ଯେ ଶୁନ ତ ଆଜ୍ଞା, ଇ ତମେ ସେ ଟ୍ରିପଲ ଷ୍ଟାର ବାଲା ନେବ ତ? ହଁ, ମୁଇଁ ଟ୍ରିପଲ ଷ୍ଟାର ବାଲା। ବୋଇଲେ ଛଅ ଦେଇଦେବ ଆଜ୍ଞା ହେଟା। ଛଅ। ହଁ, ଛଅ ଦେବ ହେଟା ଟିକେ ଦେଖ। ଦେମି, ହଁ, ଛଅ। ତାଥି ଲାଗି ସେ କଷ୍ଟ୍ୟୁମ ଗୋଟେ ଟିକେ ଅଲଗା ଲାଗ୍ସି କି ନି? ହଁ, ଦେମି। ହେଟା ବି ମୋର୍ ନିଜର ହାତୁ ଦେମି ନା ତମକୁ। ହଁ, ବୋଇଲେ ଶୁନ ତ, ଏଇ ଆନ ପାଞ୍ଚ ବାହାର କର ଦିଅ। ଯେ, ଇହାଦେ ପଇସା ପତର ବାବୁ ନି ଧରେ ମୁଇଁ। ହଜାରେ ପଛେ ନାଇଁ ଦେବ, କାଇଁ ଯାଛିନ୍ ପାଞ୍ଚଟେ ଦେଇ ଦେଇଥ ହେଲା। ଇହାଦେ ଟଙ୍କାଟେ ବି ମୁଇଁ ନି ଧରେ। ବୋଇଲେ ଘରେ ଅଛେ ପଇସା। ଇଟା ଫେର୍ ଘରକେ, ଇଟା ତ ଆଜ୍ଞା ଘୋଟାଲା କଲ ଯେ ତମେ ଜିତ ଗଲେ କେନ୍ତା କର୍ମା ଇଟା? ଘରକେ ଚାଲ, ପଇସା ଧରି କରି ଆବ। ଘରୁ ପଇସା ଫେର୍ ଧରି କରି ଆବ। ଆରାମ ସେ। ଇନୁ ଘର କେତେ ଦୂର ବାବୁ? ଏ ପାଖେ ଅଛେ ଘର। ପାଖେ ଅଛେ ତ? ଓ, ବୋଇଲେ ଚାଲ ଆର୍ କାଣା, ମୋର୍ ନାଁ ବୁଠି ଆର୍ ଟୁଣା ରକ୍ସି ଖୁଟି ପୁରା ଆଜ୍ଞା, ଯୋ ପଲେଇ ଯୋ, ଆସ, ଆସ। ହଁ ଆଜ୍ଞା, ଯୋ, ଯୋ, ଯୋ। ବାଗୋ, ସକାଲୁ ପୁରା ବେଲବୁଡ଼ା ତକ୍ ମାର୍ ଖାଇନି ରେ ବୁଆ। ବାକି ଆଜ୍ ରୋଜଗାର ଟିକେ ହେଇ ହେଲେ ଗଲା ଯେନ୍ତା କରି ହଉ। କେନ୍ତା କରି ନି ହେବା? ମୋର୍ ନାଁ ବୁଠି, ଟୁଣା ରକ୍ସି ଖୁଟି। ନି ହେଇଯିବା ନ କେଁ? ଏ ବୁଆ! ପୁରା ପୁଲିସ ଲେଖେ ଦିଶୁଛେ ହୋ ଆଜ୍ଞା, ଖାଲି ଚଷମା ଟିକେ କମି ଅଛେ ବୋଲ ତ। ରଖିଛେଁ, ରଖିଛେଁ, ଅଟକୁ ଚଷମା ବି ରଖିଛେଁ। ଏ ବୁଆ, ପୁରା ଦବଙ୍ଗ, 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 ଦବଙ୍ଗ ଲେଖେ ଦିଶୁଛେ ହୋ ଆଜ୍ଞା। ପୁରା ଏକ ନମ୍ବର, ପୁରା 17ର ପୁଲିସ ଲେଖେ ଦିଶୁଛେ ହୋ। 17ର ହିଁ ପୁଲିସ ମୁଇଁ, କାଣା ତୁଇ କାଣା ମିଶର ବୋଲି ଭାବୁଛୁ ମତେ ତୁଇ, ହେଁ? ଏ, ତମେ ବି ଦେଖ ତ ମା, ମଜାକ କରୁଛ ଯେ 17ର ପୁଲିସ ବୋଲି କରୁଛ। ଶୁଣ ତ, ଗୁଟେ ଲେଟ୍ ହେଲା ନା, ତମକୁ ମୁଇଁ ଜବ୍ ଦେନି ନା କାଏଁ? ହେଁ? ଜବ୍ ଦେଲେ ଏନ୍ତା କହେବ, ଏନ୍ତା ସାର୍ଟ ପ୍ୟାଣ୍ଟ ଇଆଛିନ୍ ପିନ୍ଧିକରି ବୁଲବ ବେଲେ କୁଟି ଦେବେ ପୁଲିସ ମାନେ। ଯ, ଯ, 5000 ଟଙ୍କା ଜଲଦି ଆନ, ତାପରେ ଯାଇ କହେବ, ହେଁ? ତମେ ପୁରା ଏକ ନମ୍ବର ଦିଶୁଛ ଆର୍ ଆକ୍ଟିଂ ବି ତମେ ବଢ଼ିଆ କରୁଛ, ବୁଝଲ କି ନି? ଇଥର ଗୁଟେ କାମ କର୍ମା, ମୁଇଁ ଡାଇରେକ୍ଟର ଗୁଟେ ସାଙ୍ଗେ କଥା ଲାଗମି, ଆର୍ କିନି ତମେ ଦବଙ୍ଗ 4 ଥି ହିରୋ ହେବ ହେଲା, ସଲମାନ ଖାନ କେ ଗୁଣ୍ଡା କରାମା, ହେଁ? ତମେ ହିରୋ ହେବ, ଓକେ ତ? ବୋଇଲେ ଗୁଟେ କାମ କର ତମେ, ଯ, ଯ, ଆନି ପକାଅ 5000, ମୋର୍ ଫେର୍ କାମ ଅଛେ ହୋ। 5000 ଟଙ୍କା କାଣା ନେବୁ ତୁଇ? ହେଁ? ମୁଇଁ ପଇସା କେଭେ ନି ବହରା, ମୁଇଁ କାଣା ବହରାସି ଜାନିଛୁ? କାଣା? ଗନ୍, ଗନ୍ ବୋଇଲେ ଜାନିଛୁ ତ? ବନ୍ଧୁକ। ହେ, ଯେ ତମେ ଫେର୍ ମଜାକ କଲ ଦେଖ ତ ଇଟା ଇଟ୍। ଓଏ ହୋ, ତମେ ଆକ୍ଟିଂ କେ ଭିତର କେ କାଏଁ ଯେ ଢୁକି ଯାଉଛ ଦେଖ ତ, ନକଲି ବନ୍ଧୁକ ଦେଖୁଛ, ଏନ୍ତା ବନ୍ଧୁକ କିନି ଆମେ ଏଡ଼େ ଏଡ଼େ ଥିଲା ବେଲକେ ମୁଇଁ ଦିୱାଲି ଢ ଢ ଢ ମାରୁଥିନି ହୋ। ଏନ୍ତା ବନ୍ଧୁକ ମାରୁଥିଲୁ? ଦିୱାଲି? ଦିୱାଲି ବନ୍ଧୁକ ତମେ ଦେଖାବ ଆର୍ ମତେ ଡରାବ ଯେ ହେବା କେଁ? ତମେ ବି ପାର୍ଟନର ମା। ଇଟା ତୁଇ ଦିୱାଲିର ବନ୍ଧୁକ ବୋଲି ଭାବୁଛୁ? ବୋଇଲେ ଏତ୍କି ବେଲୁ କାଣା ଏଇତେ କାଣା ମୋର୍ ସାଙ୍ଗେ ମଜାକ ଲାଗୁଛେ ବୋଲି ତୁଇ ଭାବୁଛୁ? ହାଁ? ଦେଖବୁ? ହଁ, ଦେଖବୁ ହେଲେ। ଆଜ୍ଞା! ଆଜ୍ଞା! ଆଜ୍ଞା, ଦେଖିଲୁ? ମୋର୍ ଭୁଲ୍ ହେଇଗଲା, ଆଜ୍ଞା। ଭୁଲ୍ ହେଇଗଲା? ଇହାଦେ ତୋର ମୁଡ଼େ, ଏ ବାବା, ବାବା, ର, ର, ର। ମୁଡ଼େ ମାରବି। ଏ ବାବା, ଆଜ୍ଞା, ଏନ୍ତା। କର ଆଜ୍ଞା। ତତେ? ଏ ବା, ତମେ ସତରେ ପୁଲିସ କେଁ? ଆର୍ କାଣା ମିଛ? ଏ ବା, ମୋର୍ ଭୁଲ୍ ହେଇଗଲା ଆଜ୍ଞା, ମତେ ଛାଡ଼ି ଦିଅ ଆଜ୍ଞା, ମୁଇଁ ଘର୍ ପଲାମି ଆଜ୍ଞା। ନାଇଁ, ତତେ ପୁରା ଇହାଦେ ମୁଇଁ ଗିରଫତାର କରମି। ତୋର୍ ଫଟୋ ସବୁ ଆଡ଼େ ପୁରା ଚର୍ଚ୍ଚା ହେଇଛେ, ତୋର୍ ଫଟୋ ସବୁନେ ଲାଗିଛେ, ତୁଇ ଗୁଟେ ୱାଣ୍ଟେଡ ହେ, ଜାନଲୁ? ମୁଇଁ, ମୋର୍ ଫଟୋ ସବୁଆଡ଼େ ଲାଗିଛେ ବୋଇଲେ କାଣା ଆଜ୍ଞା, ମୁଇଁ ହେତେ ଫେମସ୍ ହେଲେ ଭଲ୍ ଆଜ୍ଞା? ତୁଇ ଗୁଟେ ଚୋର୍, ଚୋର୍, ଚୋର୍ ହେ, ଜାନଲୁ? ଆର୍ ତୋର୍ ଫଟୋ ଆମର୍ ଥାନାରେ ଏଡ଼େ ଏଡ଼େଟା ଛପା ହେଇଛେ, ଜାନଲୁ? ଆର୍ ତୁଇ ଗୁଟେ ବଢ଼େ ୱାଣ୍ଟେଡ ହେ। ଏଇ। ଇବା, ଆଜ୍ଞା, ହାତ କା ବାହୁବଲି ଅକ୍ଷୟ କୁମାର। ଏ, ଆଜ୍ଞା, ନାଇଁ ପଲାଉଥାଇ ଆଜ୍ଞା। ତତେ ଛେସ୍ମି। ନାଇଁ ପଲାଉଥାଇ। ତତେ ଛାଡ଼େ ନି, ତୁଇ ବହୁତ ଲୋକକେ ପୁରା ଠକି ଭଣି କରି ପଇସା ପତର ଲୁଟି ନେଇଛୁ ନା? ତୋର୍ ଇ ଟୁଡ଼େ ଲୋକକେ ଭୁକୁଆ ବନାସୁ, ବେଡ଼ା ବନାସୁ ତୁଇ ନା? ହାଁ? ଇବା, ଆଜ୍ଞା, କେନ୍ତା ନାଇଁ ବାଜବାର ଆଜ୍ଞା ବଇଁଶୀ? ଇଟା ହେନ୍ତା ନି ବାଜେ, ଇଟା କେନ୍ତା ବଜାସି ଯେ, ଇହାଦେ ଦେଖବୁ। ଆର୍ କାଁ ବୋଲସୁ କି? ମୋର୍ ନା ବୁଠି, ଟୁଡ଼େ ରଖ୍ସି ଖୁଟି। ଆର୍ ଇହାଦେ ତତେ ଦେମି କେନ୍ତା କୁଟି, ଯେ ଦେଖବୁ ଇହାଦେ ତୋର୍ ଭୁରକୁଟି। ହେଁ? ହଁ, ହଁ, ଘିଚ୍। ଇବା, ଲୁଲାଉ। ଏଥର ସଲମାନ ଖାନକେ କଟ୍ କରମି, ଆର୍ ସଲମାନ ଖାନର ଜାଗାରେ ତମକୁ ରଖମି, ହେଲା? ଦବଙ୍ଗ 4 ବନାମା ଆମେ, ହେଲା? ଯ, ଯ, 5000 ଆନ ତ। ଏଇ! ତମେ ଦେଖାବ ଆର୍ ମତେ ଡରାବ ଯେ ହେବା କେଁ? ତମେ ବି ପାର୍ଟନର ମା। ହେଁ? ଏ! ଆର୍ ତୋର୍ ରଛିଙ୍କଟେ ଆଉଛେ। ଆର୍ ତୋର୍ ତୁଇ ୱାଣ୍ଟେଡ୍ ଲିଷ୍ଟରେ ଅଛୁ। ରୋଲ୍। ଚାଲ, ହେଲା କେନ୍ତା? ତୋର୍ ଫଟୋ ଆମର୍ ଥାନାରେ। ତୋର୍ ଫଟୋ ଆମର୍ ଥାନାରେ, କୋର୍ଟରେ, ଇଆଡ଼ୁ ସିଆଡ଼ୁ 5-15, ସବୁନେ, 5-15, ସବୁନେ। ଆକ୍ସନ। ତୁଇ ଗୁଟେ ଚୋର୍ ହେ, ଜାନଲୁ? ଚୋର୍, ଚୋର୍, ଚୋର୍ ଆଏ ତୁଇ। ଆର୍ ତୋର୍ ଫଟୋ ସବୁନେ ଛପା ହେଇଛେ, ଡକ୍ଟରଖାନା, ଥାନା, ସବୁନେ। ଡକ୍ଟରଖାନା।